ଚାଲ ଯାଉ। ଟିକେ ମାରି ନଉ ହୋ, ଟିକେ ମାରି ନଉ, ଟିକେ ମାରି ନଉ। ଡକ୍ଟର ଜି, ଇଟା କାଣା କରୁଛ ହୋ? ଇଟା ରୋଡ ଗୁଡ଼ା ଟିକେ ସଫା କରୁଛୁ, ଛୁଆମାନେ ସ୍କୁଲକେ ପଢ଼ି ଯାଉଛନ୍ ତ। ହଁ, ହଁ। ବାଟେ ଲୋକମାନେ ଝାଡ଼ା ଝୁଡ଼ି ବସି ରହୁଛନ୍। ବୋଇଲେ ମନାମୁନି କରି ଦେଖମୁ, ଆର୍ ନାହେଲେ କାଁ କରମୁ, କେଚଡ଼ା ଏକରେ ଦେମୁ ଆଉ। ହେଁ? କେଚଡ଼ା ଏକ୍ଟରେ। ହେନ୍ତା କରବ। ଗୁଟେ କେଚଡ଼ା ଆକ୍ଟ ଅଛେ। ସେଟା ଲୋକମାନେ ନାଇଁ ଜାନବାର୍ ତେ, କେଚଡ଼ା ଆକ୍ଟ କାଣା ଯେ। ବୋଇଲେ ଯଦି ଫାଇନ୍ ଦେବେ, ନାଇଁ ଫାଇନ୍ ଦେଲେ ଜେଲ୍ ଯିବେ। ରାସ୍ତାରେ ହଗରେ ଜେଲ୍ ଯାଏସନ୍, ଏଟା ନାଇଁ ଜାନବାର୍ ପବ୍ଲିକ୍ କିନି। ବୋଇଲେ ଜଣାମା, ପବ୍ଲିକ୍କେ ଟିକେ ଜଣାମା। ବୋଇଲେ ଏଟା ନାଇଁ କାଁ କର୍ମା? ସବୁ ମା ଆର୍ ଭାଇ ମାନେ ବାହାରି ଯିବାର କରୁଛ ଏଟା? ସବୁ ଏଟା ମା ଭାଇ ମାନେ ଡାକି ଯିବ ଏଟା। କେତେ ଦୂର କଲ ଏଟା? ଗାଁ ସେମୁଣୁ ଏଟା ସ୍କୁଲ ତକ୍। ନାଇଁ ହୋ, ସେମୁଣୁ ବେଲ ଯେ କେତେ ଦୂର ବୋଲଛେ? ଗାଁ ପୁରା ଏଟା 1-1.5 କିଲୋମିଟର ହେବା। ଇ ଖାଲି ସଫା ସୁଫି କଲ କି ଆର୍ କାଣା କଲ? ନାଇଁ, ବନ୍ଧା ଚତରା କରିଛୁ ନାଇଁ, ସବୁ ସଫା ସୁଫି କଲୁ, ବନ୍ଧା ଚତରା କରିଛୁ। ସେ ଗୁଟେ ଆର୍ ଡ୍ରେନ୍ ବି ସଫା କଲୁ ସବୁ। ଡ୍ରେନ୍ ହେଟା ଗାଁ ମଝାମଝିଟା? କ୍ଷୀର୍ ଭାତ୍ ସବୁ ବଡ଼ ପକେଇ ନଥିଲେ ଡ୍ରେନ୍ ନୁ। ସେ ଯେନ୍ ଗାଁ ମଝାମଝିଟା? ହଁ, ଗାଁ ମଝାମଝିଟା। ହଁ, ହଁ। ବୋଇଲେ ସଭେ ଏଟା ମିଶିକରି ସଫା କଲ? ହଁ, ସବ୍ ପିଲାମାନେ ଆଉ ମା ମାନେ, ଭଉଣୀ ମାନେ ସବୁ ଆସିକରି ସଫା କରିଛୁ ଆଉ। ହଁ। ବାଟେ ଯେ ହବା ପୁରା କେଚଡ଼ା ଏଇଠି ଯିବା। କ୍ୟାମେରା ଲଗେଇ ଦେମୁ ଆଜକା। ଫେର୍ ଯଦି ହଗବେ ଆର୍ ମଇଲା କଲେ କେନ୍ତା କରବ? ସିସି କ୍ୟାମେରା ଲଗେଇ ନେମୁ ଆଜକା। ଆର୍ କାଲି ଠାନୁ ପୁରା ରେକର୍ଡ ହେବା ମୋବାଇଲରେ, ଆପଣ ଘରେ ବି ଦେଖି ପାରବ। ନାଇଁ ହୋ ଡକ୍ଟର ଜି, ଯଦି ଫେର୍ ଯଦି ପକାବେ ବେଲେ କେନ୍ତା କରବ? କାଣା କେନ୍ତା ଡକାମୁ କରବ? ଗାଁର ମଝା ଫେର୍ ତ ମଇଲା କରବେ ବେଲେ ଫେର୍ କେନ୍ତା କରବ? ଯେ ଯେ ପକାବେ କ୍ୟାମେରା ଦିଶୁଥିବା। ସେଟାକେ ଡକାମୁ ସକାଲୁ ଫେର୍ ତାକେ ବିଚାର କରାଯିବା। ସିସିଟିଭି ଲଗାବ? ହଁ, ପୁରା ଲଗାବ। ହଁ। ଏ କକା।